ଦୋସ୍ତ, ନମସ୍କାର। ଆଜି ଆମର୍ ମିନି ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛୁଁ। ଆଜି ଆମେ ଆସିଛୁଁ ମା ମେଟାକାନୀ ମନ୍ଦିର, ଯେନ୍ଟାକି ସୋନପୁରରୁ 18-20 କିଲୋମିଟର ହେବା। ଆଉ ମେଟାକାନୀ ମନ୍ଦିରର ସାମ୍ନାରେ ଗୁଟେ ପୁରା ପାଣି ଟାଙ୍କି ଲାଗିଛେ, ଦେଖି ପାରୁଥିବେ ଥଣ୍ଡା ପାନି ବାହାରସି ଇନେ। ଯଦି ଆପଣମାନେ ଆସବେ କେବେ, ଇନ ଥଣ୍ଡା ପାନି ପିଇ ପାରବେ, ପାଣି ନେଇ ପାରବେ। ଆଉ ଏଇଟା ଗେଟ୍‌ର ବାହାରଟା ଦେଖଉଛୁଁ, ଦେଖୁନ୍। ଇଟା ହଉଛେ ଗେଟ୍‌ର ବାହାରେ, ମାନେ ତାପରେ ଇଟା ଭିତରକେ ଆସଲି ମୁଇଁ, ଗେଟ୍ ଭିତରକେ। ଭିତର ନଜାରା ତଲେ ଏବେ ବହୁତ ଚେଞ୍ଜେସ୍ ହେଇଯାଇଛେ, ତଲେ ଟାଇଲ୍ ବି ପଡ଼ିଛେ, ବହୁତ ବଢ଼ିଆ ଗଛ ମାନେ ବି ଲାଗିଛେ। ଦେଖିପାରୁଥିବେ ଦୁହି ସାଇଡ୍, ମନ୍ଦିରର ଦୁହି ସାଇଡ୍ ମାନେ ପୂଜା ସାମଗ୍ରୀ ବିକୁଛନ୍, ବହୁତ ଗୁଡ଼ାଏ ଜିନିଷ ବିକୁଛନ୍, ଯେନ୍ଟା କି ଆପଣ ପୂଜା ସାମଗ୍ରୀ ବି ଘିନି ପାରବେ। ଆଉ ବହୁତ ଗୁଡ଼ାଏ ବିଭିନ୍ନ ପ୍ରକାର ଭେରାଇଟି ସାମାନ ବି ମିଲୁଛେ, ଯେନ୍ଟା କି ଝିଅ ପିଲାମାନଙ୍କର ଲାଗି, ଘର ସଜାବାର ଲାଗି, ତ ଆପଣ ଘିନି ପାରବେ ଇନୁ। ଆଉ ଏବେ ବହୁତ ଚେଞ୍ଜେସ୍ ହେଇଯାଇଛେ, ଆଉ ବହୁତ ବଢ଼ିଆ ଲାଗୁଛେ। ଦେଖିପାରୁଥିବେ ଦୁହି ସାଇଡ୍ ଖାଲି ଦୁକାନ, ବହୁତ ଗୁଡ଼ାଏ ଦୁକାନ ଅଛେ। ଧୀରେ ଧୀରେ ଆମେ ଆଗକେ ଯିମା। ଦେଖୁନ୍, ଇଟା ଚାଲି ଦୁହି ସାଇଡ୍ ଖାଲି ଦୁକାନ ହିଁ ଦୁକାନ ଅଛେ, ଖାଲି ଦୁକାନ, ଯାହିଁ ଦେଖବ ଦୁକାନ, ମାନେ ପୂଜା ସାମଗ୍ରୀ ମିଲୁଛେ। ଦେଖୁନ୍, ଇଟା ଗୁଟେ ଦୁକାନ। ଆଉ ଏଟା ଯେ ନଡ଼ିଆ ଉଲା ହେଇଛେ, ଇନେ ମାନସିକ କରସନ୍ ପଘା ଉଲେଇକି। ଯେନ୍ ମାନେ ମାନସିକ କରସନ୍, ପଘା ଗୁଟେ ଉଲାବେ, ନଡ଼ିଆ ବାନ୍ଧିକିରି ଇନେ ଉଲାଲେ ତାକର୍ ମାନସିକ ପୂରଣ ହେବା। ଦେଖୁନ୍, ଇଟା ହଉଛେ ପୁରା ମନ୍ଦିରଟା। ଆଉ ମନ୍ଦିର ଦେଖି ପାରୁଥିବେ, କେତେ ସୁନ୍ଦର ମନ୍ଦିର। ଆଉ ଇ ଭିଡ଼ିଓରେ ତ ଟୋଟାଲ ଭିଡ଼ିଓ, ମାନେ ଟୋଟାଲ ଏରିଆ କଭର ନାଇଁ କରି ହୁଏ। ଆଉ ଥରେ ଯଦି ବ୍ଲଗ୍ ବନାଲେ ଟୋଟାଲ ଭିଡ଼ିଓ ଦେଖାମା, ମାନେ ଟୋଟାଲ ଏରିଆ କଭର ଦେଖାମା, କାଣା କାଣା ଅଛେ, କାଣା କାଣା ନାଇଁ। ଦେଖି ପାରୁଥିବେ ପୁରୀ, ତାପରେ ସମଲେଇ ମନ୍ଦିରରେ ଯେନ୍ ଯେନ୍ ସାମାନ ମାନେ ମିଲସି ସାମ୍ନାରେ, ସେ ସାମାନ ମାନେ ବି ଇନେ ବିକୁଛନ୍। ଆପଣ ଯେବେ ଆସବେ, ନିଜର ମନ ପସନ୍ଦ ମୁତାବିକ ଘିନି ପାରବେ। ଆଉ ଇଟା ଦେଖି ପାରୁଥିବେ, ଆକ୍ଚୁଆଲି ଆଜି ସ୍ପେସିଆଲି ଆମେ ପୂଜାକେ ଛାଡ଼ି ଯାଉଛୁଁ। ଦେଖି ପାରୁଥିବେ, ମୋର୍ ପଛାଡ଼େ ଠିଆ ହେଇଛେ, ଯିଏ କି ପୂଜା, ସମ୍ବଲପୁରରେ ତାହାକେ ଛାଡ଼ି ଦଉଁ। ଆଉ ସେ ବି ଆମର୍ ସାଙ୍ଗେ ଦର୍ଶନ କଲା। ଆଉ ଆମେ ସମ୍ବଲପୁରକେ ପହଞ୍ଚିଲା ପରେ ତାକର୍ ବାପା ମାନେ ଆଉଛନ୍, ତ ସମ୍ବଲପୁରରେ ଆମେ ଛାଡ଼ିଦେମୁ ତାହାକେ। ଦେଖୁନ୍, ସବୁ ପୂଜା ଲାଗି ଗଲେନ, ବାକି ମୁଇଁ ରହିଗଲି ବାହାରେ। ଇଟା ହଉଛେ ଟିକେଟ୍ କାଉଣ୍ଟର। ଇନେ ଟିକେଟ୍ ଗୁଟେ କାଟବାକେ ପଡ଼୍ସି, 5 କି 10 ଟଙ୍କା ଦେଇକରି ଟିକେଟ୍ କାଟବାକେ ପଡ଼୍ସି, ତାପରେ ଯାଇକରି ଆପଣ ପୂଜା ଭିତରକେ ଯାଇପାରବେ। ଆଉ ଇଟା ମନ୍ଦିର ଦର୍ଶନ ତ ହେଇଗଲା। ତାର୍ ପରେ ଆମର୍ ବାବୁ ବସଲା ବାଇକ୍, ମାନେ ଗାଡ଼ିରେ ଟିକେ ବସେଇଦେନୁ। ବସେଇ ଦେଲା ପରେ ଦେଖୁନ୍, ସେ ଖେଲୁଛେ କେନ୍ତା, ଗାଡ଼ିରେ ଖେଲୁଛେ। ଆଉ ବହୁତ ବଢ଼ିଆ। ଇଟା ମନ୍ଦିର ସାମ୍ନାରେ ନ ଇଟା ଗାଡ଼ି ମଟର ଅଛେ, ଯେନ୍ଟା କି ଛୁଆମାନେ ବସବାର୍ ଲାଗି। ବାକି ଏଛେନକା ଇ ଗାଡ଼ି ମଟର ନାଇଁ ଚଲବାକେ, ନାଇଁ ଚଲାବାକେ ବୋଲେ ଇନେ ମନ୍ଦିର ବାଲେ ମନା କରିଛନ୍, ଯେହେତୁ ଇଟା ଖାଲି ଗାଡ଼ି ଥୁଆ ହେଇଛେ। ଇଟା ଆକ୍ଚୁଆଲି ଷ୍ଟୁଡିଓଟା, ଷ୍ଟୁଡିଓରେ ଫଟୋ ବି ଉଠା ହେସି। ଆର୍ ଗାଡ଼ି ବି ଇନେ ଛୁଆମାନେ ବସଲେ ତାହାକୁ ଟିକେ 5 ମିନିଟ୍ ଭିତରେ ବୁଲେଇ ଦେବେ। ରିମୋଟ କଣ୍ଟ୍ରୋଲ ଗାଡ଼ିଟା ଇଲେକ୍ଟ୍ରିକ୍ ବାଲା, 50 ଟଙ୍କା ଚାର୍ଜେସ୍ ନେସନ୍। ବାକି ମନ୍ଦିର ବାଲେ ଯେହେତୁ ମନା କରିଛନ୍, ଇମାନେ ଏଛେନକା ଗାଡ଼ି ଆର୍ ନାଇଁ ଚଲାବାକେ। ତ ଦେଖିପାରୁଥିବେ, ଦିବାଂଶ କୁମାର ପୁରା ଖୁସ୍ ଅଛେ ଗାଡ଼ିରେ ବସିକିରି, ଗାଡ଼ିରେ ଖେଲୁଛେ, ପୁରା ହ୍ୟାପି ମୋଡ୍ ତାର। ସେଥିଲା ବହୁତ ଦିନ ପରେ ଦିବାଂଶ ବାହାରକେ ବୁଲି ଆଇଛେ ପହଲା କିରି, ଆର୍ ପହଲା କିରି ସେ ମେଟାକାନୀ ମନ୍ଦିର ଆସିଛେ। ଦେଖୁନ୍, ସେ ହ୍ୟାଣ୍ଡେଲଟା ପୁରା ଘିଚି ଦେଇକରି ଥୁଇ ଦେଇଛେ। ହ୍ୟାଣ୍ଡେଲ ନାଇଁ ଭାଙ୍ଗି, ଆକ୍ଚୁଆଲି ହେଟା ଉଡ଼ି ଯାଉଛେ, ସେ ଦିବାଂଶ ବାବୁ ହେଟା ଘିଚି ଦେଇଛନ୍। ଦେଖିପାରୁଥିବେ, ପୁରା ଖୁସ୍ ହେଇଯାଇଛେ ବାବୁ ପୁରା। ମନ୍ଦିର ସାମ୍ନାରେ ଇଟା ଷ୍ଟୁଡିଓଟା ଅଛେ। ଇନେ ଫଟୋ ଉଠାଲେ କେତେ 100 ଟଙ୍କା ନଉଛନ୍, ଗୁଟେ ଫଟୋକେ 100 ଟଙ୍କା। A4 ସାଇଜର ଫଟୋ ଦଉଛନ୍। ମୁଇଁ ପଚରଉଥିଲି, ତ ଆମକୁ କହିଲେ ଫଟୋ ଉଠାବା ଲାଗି ଯେ ଆମେ ଫଟୋ ନାଇଁ ଉଠାନୁ, ଖାଲି ଗାଡ଼ିରେ ବସେଇଦେଲୁ। ଏଟା ଫ୍ରିରେ ବସେଇଛେ ବାବୁ, ସେ ପଇସା ନାଇଁ ନିଏ ବୋଇଲା। ଦେଖୁନ୍, ଇଟା ଆମେ ସମସ୍ତେ, ସେମାନେ ପୂଜା ସାରିକି ବି ପଲେଇ ଆସ୍ଲେନ। ତ ଆଜି ଆମେ ତିନିଟା ଜାଗା ଯିବାର୍ ଅଛେ, ସମ୍ବଲପୁର ଯିବାର୍ ଅଛେ, ପହଲା କିରି ମେଟାକାନୀ, ମେଟାକାନୀରେ ଦର୍ଶନ ହେଇଗଲା, ଟୋଟାଲ ଭିଉଟା ଆପଣ ଦେଖିପାରୁଥିବେ। ଦିବାଂଶ ବାବୁ ବସିକିରି ଖୁବ୍ ମଜା କରୁଛନ୍ ବାଇକ୍‌ରେ, ଆର୍ ତାହାକୁ ସଭିଏଁ ବସଉଛନ୍ ଆଉ ଫଟୋ ବି ଘିଚୁଛନ୍ ଦିବାଂଶକେ। ତ ଦେଖୁନ୍, ବାବୁ ବହୁତ ମଜା କରୁଛନ୍। ଆଜି ସେ ବାହାରକେ ପହେଲା କରି ବୁଲି ଆଇଛନ୍, ଯେହେତୁ ସେ ବହୁତ ଖୁସ୍ ଅଛନ୍। ତ ଇଟା ଦେଖି ପାରୁଥିବେ, ଫେର୍ ବାଇକ୍‌ରେ ଫେର୍ ବସଲା ବାବୁ। ବାଇକ୍‌ରେ ବସିକି ତାକେ ଆଜି ବହୁତ ହ୍ୟାପି ଅଛେ, ବହୁତ ବଢ଼ିଆ ଲାଗୁଛେ। ବୋଲେ ବହୁତ ଦିନ ପରେ, ଏଇଟା 9 ମାସ ପରେ ପହେଲା କରି ବୁଲି ଆସିଛେ। ଆଉ ଦେଖୁନ୍, ଫେର୍ ସ୍କୁଟିରେ ଫେର୍ ବସଲା, ସ୍କୁଟିରେ, ଓହୋ ହୋ, ବହୁତ ଖୁସି ଆଜି, ପୁରା ବହୁତ ଖୁସି, ଖୁସି କହେଲେ ନାଇଁ ସରେ ବାବୁର ଆଜି। ଆର୍ ବାଇକ୍‌ରେ ବସଲା, ବାକି ହାତ୍ ନାଇଁ ପହଞ୍ଚବାକେ, ଗୋଡ଼ ବି ନାଇଁ ପହଞ୍ଚବାକେ ବାଇକ୍‌ରେ। ଦେଖୁନ୍ ଇନେ ବହୁତ ବଢ଼ିଆ। ଆଉ ଆଜି ଏଇଟା ଦେଖିପାରୁଥିବେ ପୁରା ଭ୍ୟୁ ମନ୍ଦିରର। କ୍ୟାମେରା ଟିକେ ଠିକ୍ ନାଇଁ, ତ ହେଥିର୍ଲାଗି ଭଲସେ କ୍ଲିୟର୍ ନାଇଁ ଆସବାକେ। ବାକି ଆଗାମୀ ଦିନେ ଦେଖମା ଗୁଟେ ଭଲ୍ ଫୋନ୍ ନେବାର୍ ଲାଗି, ଯେନ୍ଟାକି ଆପଣମାନଙ୍କୁ କ୍ଲିୟର୍ ଭିଜୁଆଲ୍ ଦେଖେଇ ପାରମା। ତ ବାସ କହୁଛେ କି ନାଇଁ, ଇନେ ଗୁଟେ ଫଟୋଟେ ଉଠାମା, ଯେନ୍ଟାକି ଆମର ମାନସିକ ଯେନ୍ କରୁଛନ୍ ନଡ଼ିଆ ଉଲେଇକିରି। ତ ସେ ଜାଗାରେ ଆମେ ଗୁଟେ ଫ୍ୟାମିଲି ଫଟୋଟେ ନେଇ ଯାଉଛୁ, ବାବୁ, ମୁଇଁ ଆଉ ବାସ ହେଇକି। ତ ଦେଖିପାରୁଥିବେ, ଇନେ ବହୁତ ଲୋକ ମାନସିକ କରିଛନ୍, ବହୁତ ନଡ଼ିଆ ବି ଉଲେଇଛନ୍। ଆଉ ଆମେ ଏନେ ବାହାରି ଯିମା, ଟାଇମ୍ ବହୁତ ହେଇଗଲାନ ଆକ୍ଚୁଆଲି। ଆଉ ଦୁଇ ତିନିଟା ଜାଗା ବୁଲବାର୍ ଅଛେ। ତ ଏଇଟା ଦେଖିପାରୁଥିବେ, ମନ୍ଦିରରୁ ଆମେ ବାହାରିକିରି ଆସୁଛୁ, ଗେଟ୍ ସାମ୍ନା ଆଡ଼େ ଯାଉଛୁ ସମସ୍ତେ ଯାକ। ଲେଫ୍ଟ ସାଇଡ୍ ଯିଏ ଅଛନ୍ ସେଟା ମୋର୍ ଭାଞ୍ଜି, ଆଉ ରାଇଟ୍ ସାଇଡ୍ ତ ଜାନିଛନ୍ ମୋର୍ ମିସେସ୍ ଆଉ ଆମର୍ ଦିଭାଂଶ କୁମାର ବାବୁ। ଆଉ ଶିବା କ୍ୟାଡ଼େ ଗଲେ? ଶିବା ତ ଦିଶବା ନାଇଁ କେ କ୍ୟାମେରାରୁ। ଆଉ ଗୁଟେ ଲେଫ୍ଟ ସାଇଡ୍ ପୁରା ଯେନ୍ଟା କନେ ଅଛନ୍, ସେଟା ଗୁଟେ ଆମର୍ ଭଉଣୀଟେ, ଆମର୍ ଘର୍ ପାଖର, ତ ସେ ବି ବୁଲି ଆସିଛେ। ତ ଯେନ୍ ମାନେ ବି ଆମର୍ ଭିଡ଼ିଓ ଦେଖୁଛନ୍, ସେମାନେ ଭିଡ଼ିଓକେ ଲାଇକ୍, ସବସ୍କ୍ରାଇବ୍ ଆଉ ଟିକେ ସେୟାର କରିଦେବେ। ଆଉ ଏନ୍ତା ସପୋର୍ଟ ଦଉଥାଉନ୍। ଆଉ ଆମେ ଚେଷ୍ଟା କରମୁ ପ୍ରତି ରବିବାର ଗୁଟେ ଗୁଟେ ନୂଆ ଜାଗା ଯାଇକିରି ଆପଣମାନଙ୍କୁ ଦେଖାମୁ, ନୂଆ ନୂଆ ଏରିଆ, ଯେନ୍ଟା କି ଆପଣମାନେ ବି ନାଇଁ ଦେଖିଥିବେ ଆଉ ଆମେ ବି ନାଇଁ ଦେଖିଥିମୁ। ଆଉ ଦେଖିଥିଲେ ତ ଭଲ୍ କଥା। ଆଉ ନୂଆ ନୂଆ ଏରିଆ ଯିମା, ଆପଣମାନଙ୍କୁ ଦେଖାମା। ତ ଆମର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ଜରୁର କରବେ। ଆଉ ଯଦି ଭଲ୍ ଲାଗ୍ବା ବୋଲେ କମେଣ୍ଟ ବି କରିଦେବେ। ଆଜି ଇ ବ୍ଲଗ୍ଟା ଏତ୍କିରେ ଖତମ୍ ହେବା। ତାରପରେ ଗୁଟେ ନେକ୍ସଟ ବ୍ଲଗ୍ରେ ଦେଖା ହେବା। Thank you very much.